ହ୍ୟାଲୋ, ହାଏ, ନମସ୍କାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RB ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଉ ବର୍ତ୍ତମାନ ତ ବହୁତ ଜୋର ବର୍ଷା ହଉଛେ, ଆଉ ବର୍ଷା ହେବାର୍ ଲାଗି ଓଡ଼ିଶାର ପ୍ରମୁଖ ନଦୀ ଭାବେ ମହାନଦୀ ଜଣାଶୁନା। ଆଉ ହୀରାକୁଦ ଡ୍ୟାମ୍‌ର ଗେଟ୍ ଖୋଲିଲା ପରେ ମହାନଦୀରେ ଆମର୍ ବୌଦ୍ଧ ସହରର ହାଲତ କାଣା ଅଛେ, ବୌଦ୍ଧ ଠାନେ ମହାନଦୀର ତାର୍ ଜଳ ପ୍ରବାହ କେନ୍ତା ଅଛେ, ବୌଦ୍ଧ ଠାନେ ତାର୍ ଲେବୁଲ୍ କେନ୍ତା ଅଛେ, ୱାଟରର ହାଇଟ୍ ଲେବୁଲ୍, ଆଉ ସେଟା ଦେଖବାର୍ ଲାଗି ଆମେ ଆଜି ଆସିଛୁଁ ବୌଦ୍ଧ ସହରକେ। ବୌଦ୍ଧ ସହରରୁ ବୌଦ୍ଧ କିଆକଟା ରାସ୍ତାରେ ମହାନଦୀ ବ୍ରିଜ୍ ଉପରକେ ଯିମା। ଦେଖୁନ୍, ଇଟା ଗୋଲେଇ ଛକରୁ ଆମେ ବାହାରିଲୁ। ଆଉ ଗୋଲେଇ ଛକରୁ ଆମେ ଇଟା କିଆକଟା ବ୍ରିଜ୍ ଆଡ଼କେ ଗଲୁ, ବୌଦ୍ଧ କିଆକଟା ରାସ୍ତାର ମହାନଦୀ ବ୍ରିଜ୍ ଉପରକେ। ଆଉ ଇ ଜାଗାରୁ ଆମର୍ ବ୍ରିଜ୍ ଉପରୁ ଆମେ ମହାନଦୀର ତାର୍ ଭୟଙ୍କର ରୂପ, କରାଳ ରୂପ ବି ଆପଣମାନେ କହିପାରନ୍, ସେ ରୂପ ଦେଖମା। ଆଉ ଆପଣମାନେ ସମସ୍ତେ ଜାଣିଛନ୍, ମହାନଦୀ ହଉଛେ ଆମର୍ ଓଡ଼ିଶାର ଜୀବନ ରେଖା। ଆଉ ଯେନ୍ ମହାନଦୀର୍ ଲାଗି ଲକ୍ଷ ଲକ୍ଷ ଲୋକ୍ ବଞ୍ଚୁଛନ୍, ସେ ମହାନଦୀ ବର୍ଷା ଦିନେ ଅତି ଭୟଙ୍କର ରୂପ ନେସି। ଆଉ ଯେହେତୁ ବଡ଼୍ ନଦୀ ଏ ଆଉ ଦୀର୍ଘ କିଲୋମିଟର ଧରିକିରି ଆମର୍ ଓଡ଼ିଶାରେ ପ୍ରବାହିତ ହେଇଛେ, ସେଥିର୍ ଲାଗି ବହୁତଟେ ତାର୍ ଉପନଦୀ ଅଛନ୍, ଯେନ୍ତା ତେଲ୍, ଇବ୍, ଅଙ୍ଗ, ଏନ୍ତା ବଡ଼୍ ବଡ଼୍ ନଦୀମାନେ ଅଛନ୍, ଯେନ୍‌ମାନେ କି ମହାନଦୀ ସାଙ୍ଗେ ମିଶିଛନ୍। ଆଉ ସେ ସବୁ ନଦୀ ମିଶଲା ପରେ ଦେଖୁନ୍, ମହାନଦୀ କେତେ ଫୁଲି ଉଠୁଛେ ପୁରା, ମାନେ ପାଣି ଏତ୍କିଟା ନଦୀରୁ ଆସିକିରି ମିଶଲା ପରେ, ତାର୍ ବାହାରେ ହୀରାକୁଦ ଡ୍ୟାମ୍‌ର ଗେଟ୍ ଖୋଲିଦେଲା ପରେ ମହାନଦୀର ରୂପ ପୁରା ଭୟଙ୍କର ହେଇଯାଉଛେ। ଦେଖୁନ୍, ଇଟା ହଉଛେ ବୌଦ୍ଧ କିଆକଟା ବ୍ରିଜ୍ ଯାହାକେ କହେସନ୍। ଆଉ ଆମେ ଇନ ମହାନଦୀ ଯଦି ପାର୍ ହେଇଯିମା, ସିଆଡ଼େ ଅନୁଗୁଳ ଜିଲ୍ଲା ଅଛେ। ଆଉ ଦେଖୁନ୍, ପୁରା ଯେନ୍ ଆଡ଼େ ଦେଖଲେ ଖାଲି ପାଣି ଆଉ ପାଣି। ଇନ ଭଗବାନ ବୁଦ୍ଧଙ୍କର ପ୍ରତିମୂର୍ତ୍ତି ଅଛେ। ବୌଦ୍ଧ ସହର, ବୌଦ୍ଧ ସହରର ଅନ୍ୟତମ ଆକର୍ଷଣ ହଉଛେ ଭଗବାନ ବୁଦ୍ଧଙ୍କର ପ୍ରତିମୂର୍ତ୍ତି। ସମସ୍ତେ ଯିଏ ଆସ୍ଲେ ବି ଆମର୍ ସୋନପୁରରୁ ମନମୁଣ୍ଡା ପାର୍ ହେଲା ପରେ ତେଲ୍ ନଦୀ ଖଣି ବି ଆମର୍ ଭଗବାନ ବୁଦ୍ଧଙ୍କର ପ୍ରତିମୂର୍ତ୍ତି ଅଛେ। ଆଉ ଇ ଜାଗାରେ ବି ଆମର୍ ମହାନଦୀ ବ୍ରିଜ୍ ପାଖେ ବି ଭଗବାନ ବୁଦ୍ଧଙ୍କର ପ୍ରତିମୂର୍ତ୍ତି ଅଛେ, ଯିଏ କି ହଉଛନ୍ ଶାନ୍ତିର ପ୍ରତୀକ। ଆଉ ଦେଖୁନ୍ ବ୍ରିଜ୍ ଉପରୁ, ଆଉ ବୌଦ୍ଧ ନ ମହାନଦୀ ଏଥିର୍ ଲାଗି ଆହୁରି ଟିକେ ସୁନ୍ଦର ଲାଗ୍ସି ଯେ ଇଠାନେ ଆପଣମାନେ ପଥର ଦେଖବାର୍ ଲାଗି ନାଇଁ ପାନ୍ ଆମର୍ ନଦୀ ଭିତରେ। ସମ୍ବଲପୁର, ସୋନପୁର, ବିନକାରେ ଯେନ୍ତା ମହାନଦୀ ଭିତରେ, ମହାନଦୀର ଶଯ୍ୟାରେ ଆପଣ ବାଲି କମ୍ ଦେଖବେ ଆଉ ପଥର ବେଶୀ ଦେଖବେ, ତାର ଠିକ୍ ଉଲ୍ଟା ଆମର୍ ବୌଦ୍ଧ ସହରରେ ମହାନଦୀରେ ଆପଣମାନେ ଏଠାନେ ବାଲି ସବୁଆଡ଼େ ଦେଖବାର୍‌କେ ପାଇବେ, ପଥର ବହୁତ ବହୁତ କମ୍ ପୁରା। ଆଉ ଦେଖୁନ୍, ଇଟା ତାର ବ୍ୟାକ୍ ସାଇଡ୍, ମାନେ ତଳି ଭାଗ, ବ୍ରିଜ୍‌ର ତଳକେ, ମାନେ ମହାନଦୀର ତଳି ପାର୍ଟ। ଆଉ ଇ ନଦୀଟା ଇ ଜାଗାରେ ଆମର୍ ବୌଦ୍ଧ ଆଉ ଅନୁଗୁଳ ଜିଲ୍ଲାର ସୀମା ନିର୍ଦ୍ଧାରଣ କରୁଛେ। ଆଉ ଥାକ୍ ଥାକ୍ ହେଇକିରି ପାହାଡ଼ ଦେଖୁନ୍ ମହାନଦୀର ଆର ପଟେ। ଆଉ ଇ ଜାଗାରୁ ଆମର୍ ବୋଧହୁଏ 65ରୁ 70 କିଲୋମିଟର ଗଲା ପରେ ଆମର୍ ମା ବିନକେଇଙ୍କର ଶକ୍ତିପୀଠ ପଡ଼୍ସି। ଆଉ ସେ ଜାଗାରୁ ସାତକୋଶିଆ ଗଣ୍ଡ ଆରମ୍ଭ ହେଇଛେ। ଆଉ ସେଟା ଅନ୍ୟ ଟାଇମ୍‌ରେ, ଫେର୍ ନେକ୍ସଟ ଟାଇମ୍‌ରେ କେତେବେଲେ ଯଦି ମୌକା ମିଲେ ସେ ଜାଗାର ଭିଡ଼ିଓ ବି ଦେଖମା। ତ ବର୍ତ୍ତମାନ ଦେଖୁନ୍ ମହାନଦୀର ମାନେ ହାଲତ୍। ଇ ଜାଗାରେ ଦେଖୁନ୍, ନଦୀ ଖଣି ଖଣି ଗୁଟେ ରାସ୍ତାଟେ ବନା ହେଇଛେ, କିନ୍ତୁ ରାସ୍ତା ବି ଭାଙ୍ଗି ଯାଇଛେ ବର୍ଷାର୍ ଲାଗି। ଆଉ ଗୁଟେ କଥା, ତାପରେ ମୁଇଁ ଆପଣଙ୍କୁ କହେଲି ଯେ ମହାନଦୀର୍ ବଡ଼୍ ବଡ଼୍ ଉପନଦୀ ଆମର୍ ଅଙ୍ଗ, ଇବ୍ ଆଉ ତେଲ୍, ତାର୍ ବାହାରେ ଆମର୍ ଜିରା ନଦୀ ବି ମିଶିଛେ, ଭେଡ଼େନ୍ ନଦୀ ବି ମିଶିଛେ, ବାଘ ନଦୀ ମିଶିଛେ, ତାପରେ ଆମର୍ ସାଲୁଙ୍କି ନଦୀ ବି ମହାନଦୀ ପଡ଼ିଛେ। ଆଉ ବାଘ ଆଉ ସାଲୁଙ୍କି ନଦୀ ଆମର୍ ବୌଦ୍ଧ ଜିଲ୍ଲାର୍ ଦୁଇଟା ପ୍ରମୁଖ ନଦୀ ଆନ୍। ଆଉ ସେ ନଦୀର୍ ପାଏନ୍ ବି ଇ ନଦୀରେ ମିଶିଛେ, ମହାନଦୀରେ ମିଶିଛେ, ଆଉ ମହାନଦୀ ବିରାଟ ରୂପ ଧାରଣ କରିଛେ। ଆଉ ଆମର୍ ଇ ଯେତେବେଲେ ବି ଆପଣମାନେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ଯେନ୍ ନ୍ୟାସନାଲ୍ ହାଇୱେ 57 ଅଛେ, 57 ନମ୍ବର ଜାତୀୟ ରାଜପଥ, ଯେତେବେଲେ ବି ହେ NHରେ ଆସ୍ବେ ଆପଣମାନେ ତେଲ୍ ନଦୀ ମିଶଲାଟା ବି ଦେଖିପାରବେ ସୋନପୁର ଠାନେ, ରାମେଶ୍ୱରରେ ଯେନ୍ଟା ମିଶିଛେ। ତାର୍ ପରେ ବାଉଁଶୁଣୀ ଆଉ ଜମଟାଙ୍ଗୀର ମଝି ଆମର୍ ବାଘ ନଦୀ ମିଶିଛେ ମହାନଦୀ ସାଙ୍ଗେ, ତାର୍ ମୁହାଣ ପୁରା ଦିଶୁଛେ, ବହୁତ ପାଖେ ପାଖେ ଅଛେ। ଠିକ୍ ସେନ୍ତା ସାଲୁଙ୍କି ନଦୀ ବି ମିଶିଛେ, ଗାଁ ନାଁ ମର୍ଯ୍ୟାଦାପୁର, ମର୍ଯ୍ୟାଦାପୁର ବୋଲି ଗୁଟେ ଗାଁଟେ ଅଛେ। ଆଉ ତାର୍, ଆମର୍ ସାଲୁଙ୍କି ନଦୀର ଗୁଟେ ସାଇଡ୍ ଅଛେ, ନଦୀର ଗୁଟେ ପାର୍ଶ୍ୱରେ ଅଛେ ମର୍ଯ୍ୟାଦାପୁର, ଆଉ ଅପୋଜିଟ୍ ସାଇଡ୍ ଅଛେ ବଲାସିଂହା। ତ ଇ ଦୁଇ ଗାଁର ମଝି ଆମର୍ ସାଲୁଙ୍କି ନଦୀ ମିଶିଛେ ମହାନଦୀରେ। ଆପଣମାନେ ଯେତେବେଲେ ବି NH 57ରେ ଆସ୍ବେ ଆପଣମାନେ ବାଇ ରୋଡ୍, ସେ ଟାଇମ୍ରେ ନିଶ୍ଚିତ ଭାବେ ଦୁହି ନଦୀର ମୁହାଣ ବି ଦେଖିପାରବେ। ଆଉ ଦେଖୁନ୍, ହୀରାକୁଦ ଡ୍ୟାମ୍ର ଗେଟ୍ ଖୁଲ୍ଲା ପରେ, ଇଟା ଗେଟ୍ ଖୁଲ୍ଲା ପରର ଦୃଶ୍ୟ। ଆଉ ହୀରାକୁଦ ଡ୍ୟାମ୍ ଖୁଲ୍ଲା ବେଲକେ, ହୀରାକୁଦ ଡ୍ୟାମ୍ର ଗେଟ୍ ମାନେ ଖୁଲ୍ଲା ବେଲକେ ଆମର୍ ବୌଦ୍ଧ ଜିଲ୍ଲାର ତଳିଆ ଅଞ୍ଚଳ, ସୋନପୁର ଜିଲ୍ଲାର ତଳିଆ ଅଞ୍ଚଳ ମାନକୁ ପାଣି ପଶି ଯାଏସି, ଆପଣମାନେ ସମସ୍ତେ ଜାଣିଛନ୍। ସେଥିର୍ଲାଗି ଜିଲ୍ଲାପାଳ ମାନଙ୍କୁ ନୋଟିସ୍ ବି ହେସି ଯେତେବେଲେ ହୀରାକୁଦ ଡ୍ୟାମ୍ର ଗେଟ୍ ଖୋଲା ହେସି। ଆପଣମାନଙ୍କର ମନ ଭିତରେ ଅନେକ ପ୍ରଶ୍ନ ଆସୁଥିବା ଯେ ଏତେ ନଦୀ ନଲିଆରେ ଭରପୁର ହେଇଥିବାର ସୋନପୁର ଆର୍ ବୌଦ୍ଧ ଜିଲ୍ଲାରେ ବି ଆପଣମାନେ ସମସ୍ତେ ଜାଣିଛନ୍, ଇରିଗେଟେଡ୍ ଏରିଆ ବହୁତ କମ୍। ଆମର୍ ବୌଦ୍ଧ ଜିଲ୍ଲାରେ ହଉ କିମ୍ବା ସୋନପୁର ଜିଲ୍ଲାରେ ବି। ଆଉ ଇନର୍ ମହାନଦୀର ପାଣିକେ ଅଟକେଇକରି ଯେନ୍ତା ବହି ଯାଉଛେ, ଟୋଟାଲ୍ ଅଟକେଇକରି କିଛି କାମରେ ଲଗାବାର ନିହାତି ଆବଶ୍ୟକ ରହିଛେ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ତାର୍ ବାହାରେ ଆପଣମାନଙ୍କର ପାଖେ କେନ୍ସି ବି ଯଦି ଫେମସ୍ ଜାଗା ଅଛେ, କମେଣ୍ଟ ବକ୍ସରେ ନିଶ୍ଚିତ ଭାବେ ଜଣାଉନ୍, ଆମେ ସେ ଜାଗାକେ ପହଞ୍ଚିବାର ଲାଗି ନିହାତି ଭାବେ ଚେଷ୍ଟା କରମୁ। ଧନ୍ୟବାଦ।